ଏସ୍କା ହେଇଗଲା ଯେ ମକେ ଗୁଲଜାମୁତ୍‌କେ ଚଘଲି ଆର୍ ପୁରା ମାକଡ଼ ବଲଲାନି ତ ପୁରା ପେଲି ବସଲି। ଆରେ ବାପ ରେ! ତ hello guys, welcome to my mini vlog. ଜୟ ମା ସମଲେଇ। ମକେ ତ ଜାନିଥିବ ଯେ କି ତମର ଛୋଟ ଭାଇ ଯେ ଫନି ବ୍ଲଗର MG140। ତମେ କେନ୍ତା ଅଛ ଗାଇସ୍? ଭଲ୍ ତ ଥିବ ତମେ। ହେଲେ ମୁଇଁ ଟିକେ ଖରାପରେ ଅଛେ ଗାଇସ୍। ମୋର୍ ତ ଖାଲି ଗଲତ ଟାଇମ୍ ଏକା ଚାଲିଛେ, ସବୁଥିକା ଡାଉନ୍ ଏକା ଚାଲିଛେ। ହେନ୍ତିକା ଯେ ମୁଇଁ ଏବେ ପୁରା ଡେଲି ବ୍ଲଗ୍ ଆନବି ବୋଲଛେଁ ଗାଇସ୍। ଏବେ ସବୁଦିନ ଡେଲି ବ୍ଲଗ୍ ହେବା ଗାଇସ୍। ବାକି ଛାଡ଼, ଯେନ୍ଟା ଡାଉନ୍ ଚାଲିଛେ, ଡାଉନ୍ ଚାଲିଛେ। ଏବେ ଆର୍ ପୁରା ବଡ଼େ କରେ ଏକା ରହେବି। ଯେନ୍ଟା ହଉ ପଛେ ହଉ କି କଟା କି ଯେନ୍ଟା ଯେତେ ବି ଖରା ହଉ, ସବୁ ଚିଡ଼ା ଚିଡ଼ା ମାକର ଘେରା ଡେଇ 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 ଡେଇ। कारण नरेंद्र मोदी है। ତାପରେ ମୁଇଁ ଆମର୍ କପାଟ୍‌କେ ପହଞ୍ଚି ଗଲି। ଆର୍ ଆଁଟ ଉଟାକେ ଦେଖୁଛେଁ ଯେ କେକଡ଼ା ମାନେ ଇଟା ବେଟବାର୍ ବି ନାଇଁ ତାଲ୍। ଇଟା ହଉଛେ ଆମର୍ ମହୁଲ୍ ଗଛ୍। ଇଟା ବର୍ଷା ମାସ କେତେ ଦିନ ବୀଜ୍ ମାରିଦେଲା ଯେ ଆମେ ବି ଗାଁନ୍ ନାଇଁ ଜାନୁ କେଁ କାଜେ ମାରିଦେଲା ଯେ। ସବୁ ତ ଦେଇଛେ, ହେଲେ ମକେ ଖାଲି ମୋର୍ ହାଇଟ୍ ଗୁଟେ ଟିକେ କମେଇ ଦେଇଛେ, ମକେ ଟିକେ ହେଥିରେ ଖାଲି ଟିକେ ଦୁଃଖ ଲାଗ୍ସି ଗାଇସ୍ ସୋର୍ କଲେ। ହେଲେ ବାଣ ଯିଏ ଜାଣା ବଲ ବୁର୍‌କେ ବୁଛିଡ଼ିବା ଚିଡ଼ିବା ମାକର ଗେଲା ଡେଇ ଡେଇ। Would like to take notes while I take tokes of the marijuana smoke. Throw you in the choke, gun smoke, gun smoke. Biggie Smalls the mayor, the rap slayer, the hooker layer, motherfucker say your prayers. ବାକି ଛାଡ଼, ହେଟା ଆମ୍ବା ଗଛ୍ କଟୁଛେ, ମୁଇଁ ତ ସବୁ କାମ୍ କୁମି କରି ସାରଲି, ଆର୍ ବୋଇ ଦିଗ ହେଟା ଗୋଟେ ତରା ସବୁ କୁପେଇ ଦେଇଛେଁ ଗାଇସ୍, ଆରୁ ଇସନ୍ ଘର୍ ଯାଉଛେଁ। ତାପରେ ମୁଇଁ ଗାଧି ଗୁଧା ସାରଲି। ତାରପରେ ମୁଇଁ ପୁରା ଯାଏସିଁ ଗୁଲଜାମ ଖେଇ, ଯେନ୍ତା ବେଶୀ ଖରା କରୁଛେ ଯେ ତ ଗାଇସ୍ ପୁରା ଗେଣ ଗୋଡ଼ ଅନ୍ଧାର ଏ ପୁରା। ତମେ ଖାଲି ଘରେ ନ ବସିଥିବ ନା ଗାଇସ୍, ମୁଇଁ ତ ଗେନ୍ଧା ବର୍ଷେକେ ଥରେ ମିଲସି ବଲକର୍ ମୁଇଁ ବି ଉଡ଼ି ଦଉଛେଁ ବଣେ। ତାପରେ ଆମେ ଡାଇରେକ୍ଟ ପହଞ୍ଚି ଯାଏସୁଁ ପୁରା ଗୁଲଜାମ ଗଛକେ, ପୁରା ମକେ ପୁରା ଖଉଥନା ଲାଗ୍ସି ଆଡ଼େ ଯେନ୍ତା ଡିବାର ଟେଷ୍ଟ, ଟେଷ୍ଟ। ମତେ ଖଉଥନା ଲାଗୁଛେ ରେ। ତ ଗାଇସ୍, ଗୁଲଜାମ ଖେଇକରି ପୁରା ଆମେ ଟୁଣ୍ ମୁଣ୍ ପୁରା ସିଧା କରିଦେଲୁ ଗାଇସ୍। ଚାର୍ ଇସନ୍ ଘର୍ ଯାଉଛୁଁ ନା, ଆର୍ ଏଟା ଗୁଟେ ବସ୍ତା ଧରି ବି ଚେତାର୍ ଘରକେ ନି ଦେଇ ବୋଲଛେଁ। ଆରୁ ଭଲ୍ ଲାଗଲା ଲାଇକ୍ ଆର୍ ଫଲୋ ଗୁଟେ ଦିଆଯିବ, ଆର୍ ସେୟାର ସୁରା କରବ ପ୍ଲିଜ୍ ଗାଇସ୍। ତମର୍ ଲାଗି ତ ଏତ୍କି ମୁଇଁ ମେହନତ କରିଛେଁ, ତବ୍ ବି ନି ହଉଛେ ବୋଲେ କିଛି ନି କରିପାରେ। ତମେ ବି କର, ଇଚ୍ଛା ଅଛି କର, ନେଲେ ନାଇଁ। हमारे यहाँ ऐसा ही होता है।